ସଂଯୁକ୍ତ କୃଷକ ସଂଗଠନ ଉପଦେଷ୍ଟା ମଣ୍ଡଳୀ ସଦସ୍ୟ ରମେଶ ମହାପାତ୍ର। ବସ୍ତାକେ ନେଇକରି ଅନେକ ବର୍ଷର ଆମର ଆନ୍ଦୋଳନ ଥିଲା। ବିଗତ ବର୍ଷମାନଙ୍କରେ ବସ୍ତା ଗୁଟେ ଗୁଟେ ମଣ୍ଡିରେ ଫଟାଫଟି କରି ଦେଉଥିଲେ। ଇ ବର୍ଷ ଆମେ ବର୍ତ୍ତମାନ ସୋହେଲା ବ୍ଲକ ଘେଁସ ମଣ୍ଡିରେ ଅଛୁ। ଦେଖୁଥିବେ, ହଜାର ହଜାର ବସ୍ତା ଆସିକରି ଆର୍ଏମ୍ସି ତରଫରୁ ଆର୍ଏମ୍ସି ଅଫିସରେ ପଡ଼ିଛେ। ବସ୍ତାରେ ଗୁଟେ କଣ୍ଡିସନ୍ ଦଉଛନ୍, ଯେନ୍ ଚାଷୀ ବସ୍ତା ଘରକେ ନେବାର୍ ଲାଗି ଚାହେବା, 20 ଟଙ୍କା ଡିପୋଜିଟ୍ କରବା ଏବଂ ଧାନ ଭରିକରି ଆନବା। ଧାନ ଭରିକରି ଆନଲା ପରେ ସେ ଧାନ ତଉଲ ହେବା। ବସ୍ତାର ଓଜନ ଯେନ୍ ଅଛେ, ତାହାକେ କଟା ନାଇଁ ଯାଏ। ଧାନ ସାଙ୍ଗେ ବସ୍ତାକେ ତୁଳନା କରିକରି ଧାନଟା ବସ୍ତାରେ ପରିଣତ ହେଇଯିବା। 2 ନମ୍ବର କଥା ହଉଛେ, ସେ ଯେନ୍ 20 ଟଙ୍କା ଡିପୋଜିଟ୍ କରିଥିବା, ଯେତ୍କି ବସ୍ତା ନେଇଥିବା, ସେତ୍କି ବସ୍ତାର ପଇସା ସାଙ୍ଗେ ସାଙ୍ଗେ ସେ ଜାଗାରେ ଫିରେଇ ନେବେ। ଇତାର ଅର୍ଥ ହଉଛେ ମାଫି ବସ୍ତା ପାଏମା, ବସ୍ତାର ଲାଗି ପଇସା ଦେବାର୍କେ ନାଇଁ ପଡ଼େ। ଆମେ ଯେହେତୁ ଘରକେ ନଉଛୁଁ, ସେ ବସ୍ତାଟା ଘରୁ ଫିରାବେ କି ନାଇଁ ବୋଲିକରି ସନ୍ଦେହ କରିକରି ଆମନୁ 20 ଟଙ୍କା ଲେଖା ଡିପୋଜିଟ୍ ନେଇଥିବେ। ଧାନ ବିକଲା ପରେ ସେ 20 ଟଙ୍କା ଆମକୁ ଫିରେଇ ନେବେ। ଆଉ ବସ୍ତାଟା ଧାନର ଓଜନ ସାଙ୍ଗେ ବିକ୍ରି ହେଇଯିବା। ବସ୍ତାର ଏକ୍ସଟ୍ରା ଯେନ୍ 750 ଗ୍ରାମ ଲେଖା କାଟୁଥିଲେ, ଆଉ ନାଇଁ କାଟନ୍, ଇ ପ୍ରକାର କହୁଛନ୍। ବସ୍ତାର ଲଢ଼େଇ ବରଗଡ଼ ଜିଲ୍ଲାରେ ଗୁଟେ ପ୍ରକାର ସଫଲ ହେଇଛେ କହେଲେ କିଛି ଅତ୍ୟୁକ୍ତି ନାଇଁ ହୁଏ। ଆମେ ମଣ୍ଡିରେ ଯେନ୍ତା ଦେଖବାର୍କେ ପାଉଛୁଁ, ବିଭିନ୍ନ ପିପିସି ଯେନ୍ଟା ପେଡି ପ୍ରୋକ୍ୟୁରମେଣ୍ଟ ଜାଗାମାନେ ଅଛେ, ସେ ଜାଗାମାନକେ ବି ବସ୍ତାମାନେ ଦେଇଛନ୍। ଆମେ ସବୁ ଜାଗାକେ ଯିମା। ବରଗଡ଼ ଜିଲ୍ଲାର ସବୁ ଚାଷୀ ବସ୍ତା ଦାବି କରୁନ୍ ଆଉ ବସ୍ତାରେ ହିଁ ଧାନ ବିକୁନ୍। ଏଇଟା ହିଁ ଆମର ଲାଗି ପ୍ରଥମ ଲଢ଼େଇ ଆଏ ଆଉ ପ୍ରଥମ ଆମର ସଫଳତା ଆଏ। ଆପଣମାନେ ଶୁଣୁଥିଲେ ତ ଆଜ୍ଞା, ଆମର ବରଗଡ଼ ଜିଲ୍ଲାର ଚାଷୀ ନେତା ରମେଶ ମହାପାତ୍ର ଆଜ୍ଞା ଠାନୁ। ଏବେ ଦେଖନ୍, ପ୍ରତ୍ୟେକ ଜିଲ୍ଲାର ଚାଷୀ ଭାଇମାନଙ୍କର ଲାଗି ଯେନ୍ଟାକି ଧାନ ମଣ୍ଡିନେ ଆପଣକେ ଫ୍ରି ଅଫ୍ କଷ୍ଟରେ ବସ୍ତାଟା ପ୍ରୋଭାଇଡ଼ କରାଯାଉଛେ। ଯଦି ଆପଣମାନେ ଚାହିଁବେ ବୋଇଲେ ଧାନ ମଣ୍ଡିନୁ ବସ୍ତାଟା ନେଇ ପାରବେ, ଯେନ୍ଟାକି ଘରକେ ନେବା ଲାଗି ହେଲେ ଆପଣଙ୍କ ଟର୍ମ ଆଣ୍ଡ କଣ୍ଡିସନ୍ ଅଛେ, ଯେନ୍ଟାକି ଚାଷୀ ଫିରାବା କି ନାଇଁ ଫିରା ହୁଏ, ସେଥିଲାଗି ଯେନ୍ଟାକି ପ୍ରତ୍ୟେକ ଆପଣ ଆର୍ଏମ୍ସି ବାଲେ ଯେନ୍ଟାକି 20 ଟଙ୍କା ଲେଖା ନଉଛନ୍। କାଏଁଥିର୍ ଲାଗି 20 ଟଙ୍କା ଲେଖା ନଉଛନ୍ ନା, ଚାଷୀ ଯେତେବେଲେ ଧାନ ମଣ୍ଡିନୁ ଯେନ୍ଟାକି ଆମର ବସ୍ତାଟା ନେଇଯିବା, ସେ ଟାଇମ୍ରେ ଯେତେବେଲେ ଘରକେ ନାଇଁ ବି ଯଦି ଫିରା ହୁଏ, ସେଥିଲାଗି ବୋଲିକରି 20 ଟଙ୍କା ନଉଛନ୍। ଘରକେ ନେଇକରି ଯେତେବେଲେ ଆପଣମାନେ ଯେତେବେଲେ ମଣ୍ଡିକେ ଆଣି ଦଉଛନ୍, ସେ ସମୟନେ ଆପଣକେ ଯେନ୍ ଆର୍ଏମ୍ସି ଅଛନ୍ ଧାନ ମଣ୍ଡିର, ଆପଣକେ ସାଙ୍ଗେ ସାଙ୍ଗେ ସେ ପଇସାଟା ଆପଣକେ ଫିରେଇ ଦେବେ। ତାପରେ ରହେଲା ଆପଣ ଯେନ୍ ଗଲା ବର୍ଷ 750 ଗ୍ରାମ ଲେଖା ପର୍ ବେଗ୍ ହିସାବରେ ଆପଣମାନଙ୍କର ଯେନ୍ କାଟୁଥିଲେ, ସେଟା ଏବେ ଇ ବର୍ଷ ନାଇଁ କାଟନ୍ ବୋଲି ଯେନ୍ଟାକି କୁହାଯାଉଛି। ଲେଟେଷ୍ଟ ନ୍ୟୁଜ୍, ଭିତରେ ସରିଆ ଖବର ମାନେ ଆପଣମାନେ ଆରାମସେ ଚାଷୀମାନଙ୍କର ରିଲେଟେଡ୍ ଖବର ପାଇପାରବେ। ତା ସଙ୍ଗେ ସଙ୍ଗେ ଫେସବୁକ୍ରେ ଦେଖୁଛନ୍ ବୋଲେ ନିହାତି ଭାବରେ ଫଲୋ କରିଥନ୍। ଯାହା ବି ଯେନ୍ ନ୍ୟୁଜ୍ଟା ଆସବା, ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରମୁ, ଆପଣ ଜାଣବା ଲାଗି ସୁବିଧା ହେବା।